ନାସ୍ତା ନେ କେଟା ଖାଇବ ହୋ? ଆଜି ଖିରି ପୁରୀ ଟିକେ ବନାବ ହେଲେ। ହଁ, ହଁ। ଯିବା, ପେଟ୍ ବି ଛଡ଼େଇ ଦେବେ ଯେ। ଆଜି ଦିନ ବେଶ। ମୁନି ଅଲୁଆ ତୋଲ ଖେମୁନେ ଆସୁ କାଟ ନେ ଯେ ସୁନା ବସି ଯେ। ହଁ। ଗଛ ମାସୁ ହଏ ବସି। ଖିରି ଲାଗି ଫାଇନାଲି ଚଉଲ୍ ପକେଇଦେଲେ ନା। ତାରପରେ ଏବେ ଅଟାର ପ୍ରୋସେସିଂ ଚାଲୁ ହେବା, ପୁଡ଼ି ବନାବା ଲାଗି ବେଲା ବେଲି ଟିକେ କରବେ। ଏବେ ପୁଡ଼ି ବନାବା ଲାଗି ତାର ପ୍ରୋସେସିଂ ଚାଲୁ ହେଇଛେ। ଅଟାକେ କଢ଼େଇରେ ଡାଲି ଦେଲେ ନା, ଡାଲି ଦେଇ ସାରିଲା ପରେ ପେନ୍ ପୁନା ଟିକେ ଡାଲବେ ଆର୍ ସେ ହିସାବ ଚଟକବେ। ଯେନ୍ ମାନେ ବି ଆମର ଭିଡିଓକେ ଦେଖୁଛନ୍ ବି, ଲାଇକ୍, କମେଣ୍ଟ ଆର୍ ସେୟାର ଗୋଟେ କରବେ, ସବସ୍କ୍ରାଇବ୍ ଗୋଟେ କରିଦେବେ ଆର୍ ଘଣ୍ଟି ଟିକେ ବଜେଇ ଦେବେ। ନୁନ୍ ଟିକେ ଡାଲା ହଉଛେ ସ୍ୱାଦ ହିସାବ ନେ। ସୋଢ଼ା ବି ଟିକେ ଡାଲା ହେବା ଟିକେ। ସୋଢ଼ାକେ ଏବେ ଡାଲୁଛନ୍ ଏବେ, ଯେତ୍କି ଲାଗ୍ବା ସେ ହିସାବରେ। ଆମକେ ତ ଜଣା ନି, ମୁଇଁ କେବେ ସୋଢ଼ା ନି ଡାଲବାର୍। ପାଣି ଡାଲୁଛନ୍ ଏବେ। ପାଣି ଡାଲି କରି ଏବେ ଚଟକାବାଟା ଆରମ୍ଭ କରୁଛନ୍। ଯେତେବେଲେ ତକ୍ ତାର୍ ରୁଟି ବନାବାର ପାଗ୍ ନାଇଁ ଯାଏ, ସେତ୍କି ବେଲେ ତକ୍ ପୁରା ଚଟକୁଥିବାରଟା ହେ, ପାନି ଡାଲି ଡାଲି କରି। ଗୋଟେ ହାତେ କଢ଼େଇକେ ଧରିଛନ୍, ଗୋଟେ ହାତେ କେନ୍ତା ଚିଟକୁଛନ୍ ଯେ ମେହନତ ଲଗାବାର ପଡ଼୍ସି ଜୋର୍ ସେ। ଏତ୍କି ନି କରବ ବେଲେ ମେହନତ କେନ୍ ଆଡ଼ୁ ଆସ୍ବା? ମେହନତର ଫଲ୍ ମିଠା ହେସି ବୋଲିକି କହେସନ୍। ବାକି କାଏଁ କରବ, ଆମର୍ ପସନ୍ଦ ଲାଗି ସେମାନେ ବନଉଛନ୍। ବାକି ତାକର୍ ହେତେ ପସନ୍ଦ ତ ନି ସେ, ବାକି ପୁଡ଼ି ପୁଡ଼ା ଖାଏସନ୍, ଖିରି ଏତ୍କି ପସନ୍ଦ ନି ସେ, ବାକି ମୋର୍ ଫେଭରେଟ୍ ହେ। ମୁଇଁ ତ ପୁଡ଼ି କମ୍ ଖାଏସି, ବାକି ଖିରି ଖୁବ୍ ଖାଇଦେସି। ଆମର୍ ଝୁନି ମାନେ ଆସ୍ମୁ ବୋଲିଥିଲେ ଯୋ। ଆସ୍ମୁ ତ ବୋଲୁଥିଲେ, କେନ୍ତା କରବେ ଯେ ଆଜି। ହଁ। ଫୋନ୍ ଟିକେ କରବ ତ। ହଁ, କର୍ମା ଯେ। ଏଜ୍ ପେନ୍ ଦେଲା ଯେ ବନ୍ଦ କରିଦେଲା ନା, କେନ୍ତା କର୍ମା ବର୍ତନ ଧୁବାକେ? ଯିମୁ ପେନ୍ ପୁନା କେନ୍ ଆଡ଼େ ଆନି ଯିମା, ଆର୍ କାଣା କର୍ବା? ସବଲେ ପେନ୍ ତ ଆଜି ଟିକେ ଜଲ୍ଦି ବନ୍ଦ କରିଦେଲା, କେନ୍ତା ହେଲା ଯେ? ବାବୁ, ଯା ତ ବେଟା, ବେଲନା ବାଡ଼ି ଆନବୁ। ଚଉଲ୍ ଟିକେ ଗାଁଟି ଦିଅ ଖିରିର। ପୁଡ଼ି ଆର୍ ଖିରି ପସନ୍ଦ ବେଲେ କମେଣ୍ଟ କର, ଜୋର ସେ କମେଣ୍ଟ କର ଭାଇ, ଯେତେ ପାରୁଛ ସେତେ କର କମେଣ୍ଟ। କିଚେନ୍ ନେ ଟିକେ ଜାଦା ଠିଆ ହେଲେ ଗୋଡ଼ ଟିକେ ଦରଜ ହେଇଯିତ, ହେଥିର୍ ଲାଗି ଆଜ୍ ବସିକରି ଟିକେ ବେଲୁଛନ୍। ଦେଖୁନ୍, ଇଟା ଆମେ ଖିରି ବନାବା। ଖିରିକେ ଟିକେ ଏବେ ମୁଇଁ ଘାଟି ଦଉଛେଁ, ସେମାନେ ସିଆଡ଼େ ବେଲବାଟା ଚାଲୁ କରୁଛନ୍ ଯେ, ହେଥିର୍ ଲାଗି। ସେମାନେ ବେଲବେ ତ ଟିକେ, ହେଥିର୍ ଲାଗି। ଯେନ୍ ମାନେ ଆମର୍ ଭିଡିଓକେ ଦେଖୁଛନ୍, ସେମାନେ ଟିକେ ଲାଇକ୍, କମେଣ୍ଟ, ସେୟାର କରିଦେବେ ଭାଇ। ଆମର୍ ମେହନତର ଟିକେ ଫଲ୍ ମିଲବା ବୋଲି ଆମେ ଭାବୁଛୁଁ। ଆପଣମାନେ ବି ନିଜର୍ ଫ୍ୟାମିଲିକେ ଟିକେ ସପୋର୍ଟ କରବେ, କିଛି କିଛି ହେଲ୍ପ କରବେ, ଆମେ ଟିକେ ହାତ ବଢ଼େଇ ଲାଗବେ। ମୁଇଁ ଟିକେ ଗୋଲ ଗୋଲ କରି ଦେଇ ସାରିଲି ଏଟା। ମତେ ତ ବେଲି ନି ଆସେ, ହେଥିର୍ ଲାଗି ମୁଇଁ ନି ବେଲି ଜାନେ। ଖାଲି ଖାଇବାରଟା ଜାନସୁ। ବେଲା ବେଲି କାମ ଟିକେ ମୋର୍ ଦ୍ୱାରା ନି ହେଇପାରେ। ବାକି ଚଟକି ଚୁଟକା ଦେବି, ବାକି ଗୋଲ ଗୋଲ କରିଦେବି। ରୁଟି ବି ଚାହିଁଲେ ସେକି ପାରବି ଆର୍ ପୁଡ଼ି ଛାନି ପାରବି, ହେନ୍ତି କିଛି ନି ଆସେ। ବାକି ବେଲବାଟା ଟିକେ ମୋର୍ ଦ୍ୱାରା ନି ହୁଏ ତ। ନାଇଁ କେଁ? ଫାଇନାଲି ମୁଇଁ ଗୋଲ ଗୋଲ କରି ସାରିଲି। କାମଟା ଏତ୍କି ଥିଲା। ମୁଇଁ ଟିକେ ଖିରିକେ ଟିକେ ଘାଟି ଦେସି ଯାଏସି। ଏତ୍କି ମୋଟା ମୋଟା ବଡ଼ ବଡ଼ କରିଦେଇଛ କାଁ? ଖୁବ୍ ମୋଟା ହେଇଛେ କେଁ? ହଁ। ଦେଖ, କେଡ଼େ କେଡ଼େ ମୋଟା। ମୋଟା ତ ହେଇଯାଇଛେ ଯେ। ବାକି ମୋଟା ରୁଟି ଖାଇବାର କଥା, ମୋଟା ମୋଟା ମାନେ ତ ମୋଟା ରୁଟି ଖାଇବାର କଥା। ଖାଲି ଖାଇବାରଟା ଜାନସନ୍, ଯେନ୍ଟା କି ମୁଇଁ। ଆର୍ ଏବେ ପାଖାପାଖି ଅଧା ହେଇଗଲାନ ବେଲବାରଟା। ଦୁଇ ହାତର ମାଟ କେନ୍ତା ରେତା ଘଷା କଲା ବାଇ କରୁଛନ୍ କେନ୍ତା ଯେ। କେନ୍ତା ସେ ଆମକେ କହସ, ଟୁକେଲ୍ ଲୋକର କାମ, ବାହାନିଆ କାମ କରଲା ବୋଲି କହସ, ଆମେ ଘରର କାମ କେନ୍ତା କରୁଛୁଁ ଦେଖୁଛ ତ? ସତ୍ କଥା ହେ ହୋ, ବାକି ଟୁକେଲ୍ ଲୋକର କାମ, ଘରର କାମ କରବା ଲୋକ ଖୁବ୍ ତୋଡ଼େ ଇଟା ହେଇଥିସି। ଆମର କେତେ କାମ ତମେ ଏକ ଦିନ କରି କରି ଦେଖବ ତ। ଆମେ ହେଟା ହେଥିର୍ ଲାଗି ପରେ ଟୁକେଲ୍ ଲୋକ୍ ବନେଇଛେ, ଘରର୍ କାମ୍ ଟୁକେଲ୍ ଲୋକ୍, ବାହାରର୍ କାମ୍ ପିଲା ଲୋକ୍ ବୋଲିକରି। ବାକି ଟିକେ ଟିକେ ଏନ୍ତି ସପୋର୍ଟ କରବାର୍ କଥା। ମକେ କେନ୍ ଏତ୍କି କରବ ଦେ ବୁଆ, ମୁଇଁ ତ ନି କରତି ବୁଆ, ନି ପଛେ ଖିଆ ବଲତି, ବାକି କେଁ କରବ? ଘରେ ଯେଟା କରୁଛନ୍ ଯେ ଖାଇବି, ମୁଇଁ ଏକା ଜାଦା କରି ଖାଇସି ନା। ବାକି ତ ପିଲା ଛୁଆମାନେ ବି ଖୁବ୍ ନାଇଁ ଖାନ୍, ଦୁଇ ପଟ ତିନ୍ ପଟ ହେଲେ ହେଇଯାଏସି, ବାକି ମୁଇଁ ତ ପାଞ୍ଚ ପଟ ଛଅ ପଟ ବି ଖାଇଦେସି ଖିରି ସାଙ୍ଗେ। ଆର୍ ଏମିତି ନର୍ମାଲି ସାଦା ଥିଲେ ନାଇଁ ଖାଇପାରେ। ଆମର୍ ରୁଟି ବେଲବାଟା ପୁରା ହେଇଗଲା। ଦେଖନ୍ ଭାଇ, ଆମର୍ ରୁଟି ବେଲବାଟା ପୁରା ହେଇଗଲା। ଏବେ ଛାଣବାର୍ ଅଛି। ଏବେ ପୁଡ଼ି ଲାଗି ଏବେ ତେଲ୍ ଟିକେ ଡାଲା ହଉଛେ, ପୁଡ଼ି ଛଣା ହେବା ଏବେ। ଖିରି ବି ଆମର ହେଇ ଆସୁଛେ ନା ଏବେ, ଆର୍ ଟିକେ 5 ମିନିଟ୍ ହେଲେ ପୁରା କମ୍ପ୍ଲିଟ୍ ହେଇଯିବା। ଏବେ ଚିନି ଡାଲା ହଉଛେ, ଯେତ୍କି ମିଠା ଦରକାର ଆମେ ସେ ହିସାବରେ ଚିନି ଡାଲା ହଉଛେ। ଆର୍ ଇଆଡ଼େ ପୁଡ଼ି ଲାଗି କଢ଼େଇ ଗରମ କରାହଉଛେ। କେତେ ମିଠା ଦରକାର ଯେ ସେ ହିସାବରେ ଚିନି, ସେ ଅନୁସାରେ ଚିନି ଡାଲା ହେସି। ଆପଣ ବି କମେଣ୍ଟ ମାଧ୍ୟମରେ କହିବେ ଆପଣ କେତେ ମିଠା ଖାଇସନ୍ ଯେ। ଏ ଅମୁଲ ଡାଲା ଚାଲୁଛି, ଯେନ୍ଟା ଗରମ କରି କରି ରଖା ହେଇଥିଲା ଅମୁଲ ଗରମ ପାଣି ଥି। ଏବେ ଅମୁଲ ଡାଲା ହେଇ ସାରିଲା। ଆଜି ଲାଇଟ୍ ପାୱାର କଟ୍ ଥିଲା ତ ସେଥିର୍ ଲାଗି ଟିକେ ଲାଇଟ୍ ଲାଗି ଟିକେ କରି ଏବେ ଲଙ୍ଗ ଇଲାଇଚି ଟିକେ ଡଲା ହଉଛି। ଲଙ୍ଗ ଇଲାଇଚି ଡାଲି ସାରିଲା ପରେ ଟିକେ ଟାଇମ୍ ହେଲା ପରେ ଏଟାକେ ଉତରେଇ ଦେବେ। ଆପଣ ମାନକେ ବି ଖିରି ପୁଡ଼ି ପସନ୍ଦ କଲେ ବହୁତ ସାରା କମେଣ୍ଟ କରନ୍, ଲାଇକ୍ କରନ୍। ଏବେ ପୁଡ଼ି ଛାଣବାଟା ଷ୍ଟାର୍ଟ ଚାଲୁଛେ ଏବେ। ପହିଲା ଷ୍ଟାର୍ଟିଂ କରାହେଲା। ଦେଖ କେନ୍ତା ଆମର୍ ପୁଡ଼ି କେନ୍ତା ହଉଛି, ଛନା ହଉଛି ଯେ ବଢ଼ିଆ ହଉଛି ହୋ। ଏତେ ମେହନତ ଲେଡ଼ିଜ୍ ମାନେ କରି ପାରସନ୍ ଭାଇ, ବାକି ପିଲାମାନେ ଖାଇବା ଲାଗି ଆଛୁ ନା, ଆର୍ କିଛି ନାଇଁ। ଯେନ୍ ମାନେ ବି ଲେଡ଼ିଜ୍ ମାନକେ ସପୋର୍ଟ କରବାକେ ଚାହୁଁଛ, ଲାଇକ୍, କମେଣ୍ଟ, ସେୟାର କର। ତେଲଟା ବହୁତ ତੜੇ ଗରମ ଅଛେ, ହେଥିର୍ଲାଗି ପୁଡ଼ି ବି ଜଲ୍ଦି ଛାନି ହଉଛେ। ଦେଖୁନ୍। ଦେଖୁନ୍, ଆପଣ ଦେଖୁନ୍, ମୁଇଁ ତ ଦୂରରୁ ଏକା ଦେଖୁଛେ ପାଖ୍କେ ନାଇଁ ଯିବାର୍। ତେଲ୍ ତୁଲା ସେ ଛଟକି ଯିବାର ଡର୍, ବାକି ଲେଡ଼ିଜ୍ ମାନେ ନାଇଁ ଡରନ୍ ହୋ, ଆମେ ମାନେ ଏକା ଡରା ହେ। ସେଥିର୍ଲାଗି ବୋଲେ କୁହାହେସି କିଚେନ୍ର ରାଣୀ ବୋଲିକରି ସେମାନକେ। ବାକି କିଚେନ୍ର ରାଜା ଆମେ ହେଇ ନାଇଁ ପାରୁ। ଯେନ୍ ଯେନ୍ ବି ଭାଇ ଚ୍ୟାନେଲ୍ ଥି ନୂଆ ଅଛେ, ସେମାନେ ଲାଇକ୍, କମେଣ୍ଟ, ସେୟାର ଗୁଟେ କର, ସବସ୍କ୍ରାଇବ୍ ଗୁଟେ କରିଦିଅ ଭାଇ। ତମେ ଯେତ୍କି କମେଣ୍ଟ କରବ, ହେତ୍କି ଆମକେ ଭଲ୍ ଲାଗ୍ବା ଭାଇ। ଭଲ୍ ଭଲ୍ କମେଣ୍ଟ କର, ଆର୍ ଯଦି ଟିକେ ବି କିଛି ଭୁଲ୍ ଅଛେ ବେଲେ ସେଟା ବି ଆମକେ ଟିକେ ସଜେସନ୍ ଦିଅ ଭାଇ। କି ଭାଇ ଏନ୍ତା କର, ଏନ୍ତା କରିଦେଲେ ଭଲ୍ ହେଇତା, ସେନ୍ତା କରିଦେଲେ ଭଲ୍ ହେଇତା ବୋଲେ କହନ୍। ଆପଣ କହୁନ୍, ଯେତେ ପାରୁଛନ୍ କହୁନ୍, ଆମକେ କିଛି ଖରାପ ଭାବନି, କାଁ ଆମକେ ଶିଖବାର୍ ଅଛେ ଏବେ। ଏଟା ଆମର୍ ପହିଲା ପାହାଚ୍ ହେ। ଲାଇଟ୍ ଗଲା ପରେ ଟିକେ କିଚେନ୍ ଟିକେ ତାର୍ ଟିକେ ଅଲଗା ନଜାରା ଦିଖୁଛେ ଭାଇ। ଏଟା ଟର୍ଚ ଗୁଟେ ଜଲେଇ କରି ଏଟା କରବାର୍ ପଡୁଛେ। ଫାଇନାଲି ଆମର୍ ଖିରି ପୁଡ଼ି ବନିଗଲାନ। ଏବେ ଖାଇବାଟା ଷ୍ଟାର୍ଟ କର୍ମା। ଷ୍ଟାର୍ଟ ହେଇଯାଉଛେ ଏବେ ଖାଇବା। ଏବେ ଆପଣ ବି ଦେଖୁଥାନ୍, ଭଲ୍ ଲାଗଲା ବେଲେ କମେଣ୍ଟ କରବେ, ଲାଇକ୍ କରବେ ଆର୍ ସବସ୍କ୍ରାଇବ୍ କରିଦେବେ। ଆମର୍ ବାବୁ ତ ନି ନା, ସେ ଖେଳିକି ସେଥିର୍ ଲାଗି ତାର୍ ଲାଗି ରଖା।